ହାଏ ସାଙ୍ଗମାନେ, ଆଜିକା ଏନ୍ତା ମ୍ୟାରେଜ୍ ବ୍ୟାନର୍ଟେ ଏଡ଼ିଟ୍ କର୍ମା, ତ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖ, ସବୁ କିଛି ଜାନି ପାରବ। ତ ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ପିକ୍ସେଲ୍ ଲ୍ୟାବ୍ ଆପ୍କୁ ଓପନ୍ କର୍ମା। ତାପରେ ମାଇ ପ୍ରୋଜେକ୍ଟ ନିକେ ଯିମା, 9:16 ରେସିଓ ସିଲେକ୍ଟ କର୍ମା। ତାପରେ ପ୍ଲସ୍ ଆଇକନ୍ ଟଚ୍ କରି କରି ଫ୍ରମ୍ ଗ୍ୟାଲେରୀ ନିକେ ଯିମା। ତାପରେ ଗୁଟେ ଇନ ବ୍ୟାକଗ୍ରାଉଣ୍ଡ ସିଲେକ୍ଟ କର୍ମା, ରାଇଟ୍ ଚିହ୍ନ ମାର୍ମା। ତାପରେ ମିଡ଼ିଲ୍ ଆଇକନ୍ କେ ଯାଇକରି ରିଲେଟିଭ୍ ସାଇଜ୍ ନିକେ ଯିମା, ଏଟାକେ ଫୁଲ୍ କରିଦେମା। ତ ରାଇଟ୍ ଚିହ୍ନ ଟିକ୍ କର୍ମା। ତାପରେ ଲେୟାର୍ ନିକେ ଯାଇକରି ତାକେ ଲକ୍ କରିଦେମା। ଫିର୍ ଲେୟାର୍ କେ ଟଚ୍ କର୍ମା। ତାପରେ ପ୍ଲସ୍ ଆଇକନ୍ କେ ଫିର୍ ଟଚ୍ କର୍ମା। ତାପରେ ଫ୍ରମ୍ ଗ୍ୟାଲେରୀ ନିକେ ଯିମା, ଗୁଟେ PNG ଟେ ସିଲେକ୍ଟ କର୍ମା। ଫିର୍ ରାଇଟ୍ ଚିହ୍ନ ମାର୍ମା। ଫିର୍ ରିଲେଟିଭ୍ ସାଇଜ୍ ନିକେ ଯାଇକରି ଫିର୍ ଏଟାକେ ଫୁଲ୍ କରିଦେମା। ଫିର୍ ରାଇଟ୍ ଚିହ୍ନ ମାର୍ମା। ଫିର୍ ଲେୟାର୍ ନିକେ ଯାଇକରି ଫିର୍ ଲକ୍ କରିଦେମା। ତାପରେ ଫିର୍ ଲେୟାର୍ ନିକେ ଯିମା। ତାପରେ ଫିର୍ ପ୍ଲସ୍ ଆଇକନ୍ ଟଚ୍ କରି କରି ଫ୍ରମ୍ ଗ୍ୟାଲେରୀ ନିକେ ଯିମା। ଗୁଟେ ୱାଲପେପରଟେ ଆନ୍ମା। ମୁଇଁ ମୋର୍ ହିସାବେ ଗୁଟେ ଆନି ପାରୁଛେଁ, ତମେ ତମର୍ ହିସାବେ ଆନ୍ବ। ତାପରେ ସର୍କଲ୍ ଆଇକନ୍ ଟଚ୍ କର୍ମା। ତମେ ଏନ୍ତା ସେଟିଂରେ ରଖ, ମୁଇଁ ଏନ୍ତା ସେଟିଂରେ ରଖିଦଉଛେଁ। ତମେ ବି ଏନ୍ତା ସେଟିଂରେ ରଖ୍ବ। ତାପରେ ଲେୟାର୍ ନିକେ ଯିମା, ଆର୍ ଇ PNG କେ ଟଚ୍ କରି ଏଟାକେ ଉପର୍ କରିଦେମା। ଦେଖ, ସେଟିଂରେ ହେଇଗଲା। ତମେ ଏନ୍ତା ସେଟିଂରେ ରଖ୍ବ। ତାର୍ ଲେୟାର୍ ନିକେ ଯିମା, ଏଟା ଲକ୍ କରିଦେମା। ଫିର୍ ଲେୟାର୍ ନିକେ ଯିମା। ତାପରେ ଏଟାକେ ସେଭ୍ କରିଦେମା। ଅଲ୍ଟ୍ରା ନିକେ ଯାଇକରି PNG section ରଖିକରି ସେଭ୍ କରିଦେମା। ସେଭ୍ କରି ସାରିଲା ପରେ ତାପରେ ମାଇ ପ୍ରୋଜେକ୍ଟ ନିକେ ଯିମା। ଆର୍ ତମକେ ଗୁଟେ PLP file ଦେଇଛେ, ସେ PLP file ତମେ ଡାଉନଲୋଡ୍ କରି ପକାବ। PLP ନି ଯାଇକରି ଏନ୍ତି ଫାଇଲ୍ କେ ଡାଉନଲୋଡ୍ କରି ପକାବ ଆର୍ ଆନି ପାରବ। ମୁଇଁ ଆନି ପକେଇଛେଁ ଆଦି PLP file ନାଁରଟା। ଏଟା ସିଲେକ୍ଟ କରିଦେନି, ଓକେ କରିଦେନି। ତାପରେ ଲେୟାର୍ ନିକେ ଯିମା। ତାପରେ ପ୍ଲସ୍ ଆଇକନ୍ ନିକେ ଯିମା, ଫ୍ରମ୍ ଗ୍ୟାଲେରୀ ନିକେ ଯାଇକରି ସେ ଯେନ୍ ସେଭ୍ କଲା ଫଟୋକେ ଆନି ପଲାମା। ରାଇଟ୍ ଆଇକନ୍ କେ ଟଚ୍ କର୍ମା, ମିଡ଼ିଲ୍ ନିକେ ଯିମା, ରିଲେଟିଭ୍ ସାଇଜ୍ ନିକେ ଫୁଲ୍ ସ୍କ୍ରିନ୍ କରିଦେମା, ରାଇଟ୍ ଚିହ୍ନ ମାର୍ମା, ଏଟାକେ ଟୁ ବ୍ୟାକ୍ କରିଦେମା। ଦେଖ, ହେଇଗଲା। ତାପରେ ଏସବୁ PLP ଦେଇଛେଁ, ତମର୍ ନାଁ ଗାଁ ସବୁ ଚେଞ୍ଜ କରି ପାରବ। ତାପରେ ଗୁଟେ ଇନ ବର୍ଡରଟେ ଆନମା, ବର୍ଡର PNG ଟେ। ଫ୍ରମ୍ ଗ୍ୟାଲେରୀ ନିକେ ଯିମା, ଏତେ ବର୍ଡର PNG, right ଚିହ୍ନ ମାରମା, ମିଡ଼ିଲ୍ ଆଇକନ୍ ନିକେ ଯାଇକରି ରିଲେଟିଭ୍ ସାଇଜ୍ ନିକେ ଯାଇକରି ଫୁଲ୍ ସ୍କ୍ରିନ୍ କରିଦେମା, ଲକ୍ କରିଦେମା। ତାପରେ ଲେୟାର୍ ନିକେ ଯିମା। ଦେଖ, ତମର୍ ନାଁ ଗାଁ ସବୁ, ଡେଟ୍ ବାର ସବୁ ଚେଞ୍ଜ କରି ପାରବ। ନିକେ ଯିବ, ସବୁ ଚେଞ୍ଜ କରି ପାରବ। ସବୁ ଦେଇ ଦେଇଛେଁ। ଏଇଟା ନାଁ ଗାଁ ରମେଶ। ପେନସିଲ୍ ଆଇକନ୍ ନିକେ ଯିବ, ସେଟିଂ କରି ପାରବ, ଲେଖି ପାରବ ତମର୍ ନାଁ। ଏଇଟା ସହ, ଠିକ୍ ଅଛି। ଲେୟାର୍ ନିକେ ଯିମା। ତାପରେ ରେତିକା, ତମେ ଇନ ତୁମର୍ ସବୁ ନାଁ ଚେଞ୍ଜ କରି ପାରବ, ଡେଟ୍ ଅଫ୍ ବାର୍ଥ ସବୁ ଦେଇ ଦେଇଛେଁ, ହେଲା, ଟୋଟାଲ୍ ସବୁ ଦେଇ ଦେଇଛେଁ। ତ ଲେୟାର୍ ନିକେ ଯିମା, ଟଚ୍ କରିଦେମା। ତ ଏଟାକେ ସେଭ୍ ଏଜ୍ ଇମେଜ୍ ନିକେ ଯାଇକରି ଅଲ୍ଟ୍ରା ରଖିକରି ସେଭ୍ ଟୁ ଗ୍ୟାଲେରୀ କରିଦେମା। ତାପରେ ବ୍ୟାକ୍ କର୍ମା। ତାରପରେ କାଇନମାଷ୍ଟରକେ ଓପନ୍ କର୍ମା। ତାପରେ ପ୍ଲସ୍ ଆଇକନ୍ ସିଲେକ୍ଟ କର୍ମା, କ୍ରିଏଟ୍ ନ୍ୟୁରେ ସିଲେକ୍ଟ କର୍ମା, 9:16:2 ସିଲେକ୍ଟ କରିକରି କ୍ରିଏଟ୍ ସିଲେକ୍ଟ କର୍ମା। ତାପରେ ଗୁଟେ ବ୍ୟାକଗ୍ରାଉଣ୍ଡ ଆନ୍ମା। ତାପରେ ଲେୟର୍ ନିକେ ଯାଇକରି ସେ ସେଭ୍ କଲା ଫଟୋକେ ଆନି ପଲାମା। ପିକ୍ସେଲ୍ ଫାଇଲ୍କେ ଯାଇକରି ସେ ଫଟୋକେ ଆନ୍ମା। ଆର୍ ଫଟୋକେ ଛିକରି ଫୁଲ୍ ସ୍କ୍ରିନ୍ କରିଦେମା, ସାଇଜ୍ କରିଦେମା। ବ୍ୟାକ୍ କର୍ମା, ଫେର୍ ବ୍ୟାକ୍ କର୍ମା। ତାପରେ ଲେୟାର୍ ନିକେ ଯିମା, ଆର୍ ଗୁଟେ ଇନ ଭିଡ଼ିଓଟେ ଆନ୍ମା। ଆର୍ ଏଇ ଭିଡ଼ିଓ, ତାପରେ ଭିଡ଼ିଓ ସାଉଣ୍ଡକେ ମ୍ୟୁଟ୍ କରିଦେମା। ବ୍ୟାକ୍ କର୍ମା। ତାପରେ ଭିଡ଼ିଓକେ ଟଚ୍ କରି କରି ଫୁଲ୍ ସ୍କ୍ରିନ୍ କରିଦେମା। ତାପରେ ଟିକେ ସେଟିଂ କର୍ମା ଭିଡ଼ିଓକେ। କଲର୍ ଟିକେ ଚେଞ୍ଜ କର୍ମା। ତାପରେ ବ୍ୟାକ୍ କରିଦେମା। ତାପରେ ଭିଡ଼ିଓକେ ଛିକରି ବ୍ଲେଣ୍ଡିଂ ନିକେ ଯାଇକରି ଲାଇଟେନ୍ ସିଲେକ୍ଟ କରିଦେମା। ତାପରେ ବ୍ୟାକ୍ କର୍ମା। ତାପରେ ଲେୟର୍ ନିକେ ଯିମା, ଷ୍ଟିକର୍ ନିକେ ଯାଇକରି କଣ୍ଟେଣ୍ଟ ଷ୍ଟିକର୍, ଓପନ୍ ଷ୍ଟିକର୍ ଆନି ପଲାମା। ତାକେ ତୁମର୍ ସାଥେ ସେଟିଂ କରବ, ମୁଇଁ ମୋର୍ ସାଥେ ସେଟିଂ କରିଦଉଛେଁ। ଏଇଟା ରଖବ ଏନ୍ତା। ତାପରେ ମ୍ୟୁଜିକ୍ ଆନୁଛେଁ ମୁଇଁ। ଏକ୍ସଟ୍ରା ଅଡ଼ିଓ ଲୋକେ ଡିଲିଟ୍ କରିଦେଇଛେଁ। ତାପରେ ମ୍ୟୁଜିକ୍ ଯେତେ ଅଛେ ହେତେ ସବୁ ରଖିଦେମା। ତାପରେ ସେ ଫଟୋ ବି ସାଇଡ଼୍ରେ ରଖିଦେମା ସେ ସମାନେ। ଭିଡ଼ିଓକେ ଟିକେ ସମାନ ହିସାବରେ ରଖିଦେମା। ସ୍ପିଡ଼୍ ନିକେ ଯାଇକରି ଟିକେ ବଢ଼େଇଦେମା ସ୍ପିଡ଼୍, ସମାନ ହେଇଗଲା। ଭିଡ଼ିଓ ରେଡ଼ି ହେଇଗଲା। ତ ଚାଲୁ କରି ଦେଖମା କେନ୍ତା ଅଛି ଭିଡ଼ିଓ ଯେ। ବହୁତ ବଢ଼ିଆ ହେଇଗଲା। ତାପରେ ଡାଉନଲୋଡ୍ ନିକେ ଯାଇକରି ଏଟାକେ ଏକ୍ସପୋର୍ଟ କରିଦେମା। ତ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କମେଣ୍ଟ କର ଭାଇମାନେ, ଆଉ ମୋର୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ। ପ୍ଲିଜ୍ ତୁମର୍ ଭାଇକେ ସପୋର୍ଟ କର। ତ ଭିଡ଼ିଓକେ ଇନ ରଖମା ନ, ଜୁହାର, ଜୟ ମା ସମଲେଇ।